ଜୁହାର, ମୁଇଁ ଅଭୟ ପଟ୍ଟନାୟକ, ବିଏନ୍ ନ୍ୟୁଜ୍‌ରେ ଆପଣମାନକୁ ସ୍ୱାଗତ କରୁଛେଁ। ଆସୁନ୍ ଦେଖମା ଆଜିର ପ୍ରମୁଖ ଖବର। ଆଜିର ଖବର ଅଛେ ଜଣକର ହତ୍ୟାର। ବରଗଡ଼ ଜିଲ୍ଲା ବରପାଲି ବ୍ଲକ କୁମ୍ଭାରୀ ପଞ୍ଚାୟତର ଗାଁ ପିପିଲିପାଲିରେ ଗତକାଲି 8 ଜୁଲାଇ ଦିନେ ନାମ ପ୍ରଧାନ 62 ବର୍ଷଙ୍କ ହତ୍ୟାର ମାମଲା ବରପାଲି ଥାନାରେ ରୁଜୁ ହୋଇଛି। ମୃତକର ସ୍ତ୍ରୀ ରମ୍ଭା ପ୍ରଧାନ 23 ବର୍ଷ ଥାନାରେ ଅଭିଯୋଗ କରିଛନ୍ ଯେ ହରିଶ ପ୍ରଧାନ ଆଉ ଅନିଲ ପ୍ରଧାନ, ହରିଙ୍କର ଶଲା, ପଦମପୁର ନିବାସୀ ଚଣ୍ଡୀପାଲି, ତାଙ୍କର ସ୍ୱାମୀଙ୍କର ହତ୍ୟା କରିଛନ୍। ସେ ଆଉ ଭିଲ୍ ଅଭିଯୋଗ ଆନିଛନ୍ ଯେ ତାଙ୍କର ସ୍ୱାମୀଙ୍କର ପ୍ରଥମ ସ୍ତ୍ରୀଙ୍କର ପୁଅ ହରି ଆଉ ତାଙ୍କର ସ୍ତ୍ରୀ ଦୀପା ରମ୍ଭାକେ ମାରପିଟ କରିଛନ୍। ଉକ୍ତ ମାମଲାକେ ନେଇକରି ଥାନାରେ ଆଇପିସି 216/22 ତହତ ମାମଲା ରୁଜୁ ହୋଇଛେ। ହରି ଆଉ ଅନିଲକେ ଥାନାରେ ଅଟକ ରଖାଯାଇଛେ। ଜାନମା ଘଟଣା ବିସ୍ତାରପୂର୍ବକ। ମୃତକ ନାମ ପ୍ରଧାନ ପିପିଲିପାଲି ଗାଁର ଥିଲା। ସେ ଲେଣ୍ଡାରେ ପ୍ରଥମ ବିବାହ କରିଥିଲା। ତାଙ୍କର ଦୁଇ ଜଣ ପୁଅ ହରିଶ ଆଉ ଜଣେ ବେଡ଼ା ଥିଲା। କିଛି ବର୍ଷ ତଲେ ବେଡ଼ାଙ୍କର ସ୍ୱାଭାବିକ ରୂପରେ ମୃତ୍ୟୁ ହେଇଯାଇଥିଲା। ପ୍ରଥମ ସ୍ତ୍ରୀକେ ଛାଡ଼ି ଦେଇ ନାମ ଜୁଲଟର ଖଲିଆ ଟିକରାରେ ଦ୍ୱିତୀୟ ବିବାହ କରିଥିଲା। ସେତେବେଲେ ଛୁଆମାନେ ଛୋଟ ଥିଲେ। ଦ୍ୱିତୀୟ ସ୍ତ୍ରୀନୁ ପିଲା ଛୁଆ ନାଇଁ ହେଲା। ତାର୍ ପରେ ନାମ ତାଙ୍କେ ଭିଲ୍ ଛାଡ଼ିଦେଲା। ଆଉ 62 ବର୍ଷର ନାମ 23 ବର୍ଷର ରମ୍ଭା ବାଗକେ ବିବାହ କଲା। ଗତକାଲି ଜମି ବିବାଦକେ ନେଇକରି ନାମ, ହରି ଆଉ ତାର୍ ଶଲା ଅନିଲଙ୍କ ଭିତରେ ଝଗଡ଼ା ବାହାରଲା ଆଉ ଝଗଡ଼ା ହତ୍ୟାର ରୂପ ନେଲା। ହତ୍ୟା ପରେ ନାମର ମୃତଦେହକେ ଲୁଚା ଛିପା ପୋଡ଼ା ଯାଉଥିଲା ବେଲେ ସୂଚନା ପାଇକରି ଥାନାଧିକାରୀ ରୋଜାଲିନ ପଟେଲ ଘଟଣାସ୍ଥଳରେ ପହଞ୍ଚି ଦମକଳ ଡକେଇକରି ନିଆଁ ଲିଭାଲେ। ମୃତଦେହ ଅଧାନୁ ବେଶୀ ପୁଡ଼ି ଯାଇଥିଲା। ବରପାଲି ପୋଲିସ ବଲାଙ୍ଗୀରର ପରୀକ୍ଷଣ ଦଲକେ ଡକାଲା ଆଉ ଆଜି 9 ଜୁଲାଇ ଦିନେ ଦଲ ଆସିକରି ଅଧା ପୋଡ଼ା ମୃତଦେହ, ହତ୍ୟାରେ ବ୍ୟବହାର ହେଇଥିବା ଟଙ୍ଗିଆ ଆଉ ଲୁହାର ଗୁଟେ ଛଡ଼ ବରାମଦ କଲା। ମୃତଦେହକେ ବ୍ୟବଚ୍ଛେଦ ଲାଗି ପଠା ହେଇଛେ। ଆଗକେ ଶୁନୁନ୍ ମୃତକଙ୍କର ଦ୍ୱିତୀୟ ସ୍ତ୍ରୀ ରମ୍ଭାଙ୍କର କଥା। ପୋଲିସ ଆଗକେ ତଦନ୍ତ ଚଲେଇଛେ। ଆପଣଙ୍କ ନାଁଟା କ'ଣ? ମୋର୍ ନାଁ ରମା ପ୍ରଧାନ। କାଣା ହେଇଥିଲା ଘଟଣାଟା କହିବେ? ଘଟଣାଟା ବେଲେ କାଲି ହେ ଜମିନ୍ 2 ଏକର ଦେବୁ, ଚାଷ୍ କରମି ବୋଲି ଆଇଲେ ବେଲେ ହେନ ଉନଲେଇ ଉନଲେଇ ଘେସରେଇ ଘେସରେଇ ମାରିଛନ୍। ମୁଇଁ କେନ୍ତା ଏତେ ବେଲ୍ ହେଲାନ ନାଇଁ ଆବାର୍ ବୋଇଲି ବେଲେ ଆସ୍ଲି ବେଲକେ ମତେ ବି କୁଦେଇ କୁଦେଇ ଇରା ସବୁ ଫଟେଇ ନେଇଛନ୍। ଆଉ ତାର୍ ପୁଅ ହରି ପ୍ରଧାନ, ତାର୍ ଶଲା ସଭେ ଇରା ସଭେ ଶୁଏଇ କରି ପୁରା ମୁଲା ଭୁସଲା ପିଟିଛନ୍। ତୋର୍ ଗଏତାକେ ମାରି ନେଲିନ, ତୋର୍ ମୁନୁଷ୍କେ, ତୋର୍ ମୁନୁଷ୍ ସାଙ୍ଗେ ବି ଯା ବୋଇଲି। ମୋର୍ ମୁନୁଷ୍ ଉଠିଲେ ମତେ ବଞ୍ଚା ବୋଇଲି। ଫେର୍ ଥରେ ଆଇଲେ ସେ ଦିଲୀପ କଣା, ସେ ସେଲାନ କିନି ବଏଲା। ଆଉ ଟୁଟିକେ ମାରି ମାରି ପେଟ୍ ଭିତରେ ମାରି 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 ନେଇଛନ୍। ତାର୍ ପୁଅ ବି ମାରିଛେ। ମତେ ନାଇଁ ନ୍ୟାୟ ଦରକାର, ମୋର୍ ଜାନ୍ ଦେଇଯିବ, ମୁଇଁ କେଁ କେନ୍ତା କରମି? ମତେ ନ୍ୟାୟ ଦରକାର। ମତେ କେ ପୁଷବା ପାଲବା ମୋର୍ ଛୁଆକେ, ମୁଇଁ ଅନାଥ ହେଇଯିମି। ଏଟା କାଲି କେତେ ବେଲର ଘଟଣା ଏ? 9:30 ବଜେ ନ ମୁଲେଇଛେ ଯେ ପୁରା 10 ବଜେ ଯାକ ଗୁଲଗୁଲା କରି 10:30 ଯାକ ମାରିଛନ୍। କେନ୍ତା କରି ମାରିଛନ୍? ଏନ୍ତେ ବେଲେ ସେ ଛଡ଼ ଗୁଟେ ନ ଆଗ ମୁଡ଼କେ ପିଟିଛନ୍, ଆଉ ତେରୁ ଟଙ୍ଗିଆ ନ ଗୋଡ଼କେ ଛେଦିଛନ୍, ଏନ୍ତା କରି ନ ବାହାରୁଥିଲା, ଆଉ ତେହେରୁ ତାର୍ ପୁଅ ବି ଏନ୍ତା ମୁହେଁ ହାତ୍ ଦେଇ ଦେଇ ଏନ୍ତା କରି ଟଣ୍ଟି ଚିପି ଚିପି ମାରିଛେ, ଆଉ ତାର୍ ଶଲା ବି ଦିଆ ଉପରେ ଲଦି ଲଦି। ମତେ ନ୍ୟାୟ ଦରକାର, ମୁଇଁ ଏତ୍କି କହୁଛେଁ। ଆପଣଙ୍କର ପୁଅ ଝିଅ କେତେଟା ଅଛନ୍? ଗୁଟେ। ମତେ ଆଗ ନ ଗାଁ ମେଲ୍ ହେଇଛେ, ଆଉ କାହାକିର ନ କଥା ନାଇଁ ହେବୁ ବୋଲି ମିଟିଂ କହିଥିଲା ଯେ କଥା ହେବା। ମୋର୍ ବର୍ ଆସିକରି ମୁଇଁ ଦୁସରା ନ ଥିଲି, ତାର୍ ଠାନେ ମତେ ଜାଗା ବନେଇ ନେଇଛେ, ଘର୍ ଦୁଆର୍ ବନେଇ ନେଇଛେ, ରହି ନାଇଁ ଦେଉତେ, ମାରମି ବୋଲି ସବୁବେଲେ ଆଗ ବି କୁହେ। ଲାଷ୍ଟକେ ମାରିଦେଲା ମୋର୍ ବର୍କେ ତାଙ୍କନେ ଦୁହି ଶଲା ବେନେଇ କରି। ମୋର୍ ଛୁଆକେ 20 ବରଷ ହଉଛେ। ତାରପରେ କେନ୍ତା କଲେ? ଆଁ? ତାରପରେ କେନ୍ତା କଲେ? ମୁଇଁ ତେହେରୁ ଗଲି। କେନ୍ କେନ୍ ନେମି, କେହନି ନ ମୋର୍ ବାଟ୍ ନାଇଁ ବୋଇଲି, ଆଉ ପଲାଲି, ମାରି ନେଇଥିଲେ ନ। ତାରପରେ? ପଲାଲି ଖେତ୍ ବାହାଲ ବାହାଲ କରି, ଆଉ ମୁଇଁ ଥାନାକେ ଗଲି। ଥାନା ବାଲା ଏନ ମୁଇଁ ଥିଲି ବେଲେ ଆଏଲେ ଆଉ ମତେ ଜୁକୁରେଇ କରି ନେଲେ। ଡାକ୍ତର ଦେଖାଲି। ଥାନା ବାଲେ ଆଇଲେ କାଣା ହେଇଥିଲା, ତମର ସ୍ୱାମୀଙ୍କର କାଣା ଅବସ୍ଥା ଥିଲା? ମୁଇଁ ହେତେବେଲେ ନାଇଁ ଥାଇ ତାକର୍ ପାଖରେ, ମୁଇଁ ପଲେଇଥିଲି। ତ ଦର୍ଶକ ବନ୍ଧୁ, ଆଜିର୍ ଖବର ଏତେ। ଭଲ୍ ଅର୍ ସଠିକ୍ ଖବର ଦେଖବାର୍ ଲାଗି ବିଏନ୍ ନ୍ୟୁଜ୍ ସାଙ୍ଗେ ଜୁଡ଼ିକିରି ରହୁନ୍। ଆମର୍ ଚ୍ୟାନେଲ୍ ସବସ୍କ୍ରାଇବ୍ କରୁନ୍, ସେୟାର କରୁନ୍ ଅର୍ ଦଉନ୍ ନିଜର ବହୁମୂଲ୍ୟ ମତାମତ। ଧନ୍ୟବାଦ।